ବୋଲଛନ୍ ଏଟା। ଆମର ଉପରୁ ଦିଶବା, ଆମେ ଦେଖମୁ। ଛାଡ଼, ଆମର ଚପଲ ବସିଛ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଉ ଚାଲୁନ୍ ଇଟା ଦେଖମା ତୁସରାର ଯେନ୍ ମନ୍ଦିର ପ୍ରତିଷ୍ଠା ହେଲା ଭିଡ଼ିଓ। ଆଉ ମନେ ଷ୍ଟୋରେଜ୍ ହେଇକରି ଥିଲା, ଆଜି ଅପଲୋଡ଼ କରିଦଉଛେଁ ନୂଆ ବର୍ଷ ଦିନେ। ଦେଖବେ ଫ୍ରେଣ୍ଡ ସମସ୍ତେ। ଆଉ ଇ ଜାଗାମାନକୁ ମ୍ୟୁଜିକ୍ ବାଜୁଥିଲା କିନି, ହେଥିର୍ ଲାଗି ଭଏସ୍ ଓଭର୍ ଦେବାକେ ପଡ଼ଲା। କପିରାଇଟ୍ ତ ପକାସି, ମ୍ୟୁଜିକ୍ ବାଜୁଥିଲେ ଆପଣମାନେ ଭିଡ଼ିଓ ଯେନ୍‌ମାନେ ଦେଖୁଥିସନ୍ ସେମାନେ ଜାନିପାରବେ। ଆଉ ଦେଖୁନ୍, ବହୁତ ବଢ଼ିଆ ହେଇଥିଲା, ବହୁତ ବଢ଼ିଆ ପୁରା। ମୀନା ବଜାର ମାନେ ବି ବହୁତ, ଆରୁ ଅଲଗା କିଏ କିଏ ମାନେ ଚ୍ୟାନେଲ୍ ମାନକୁ ବି ଛାଡ଼ବେ ନ ବି, ଆପଣମାନେ ଦେଖବେ ନ ବି। ଆଉ ଇଟା ଦେଖୁନ୍, ମା'ଙ୍କର ପୁରା ବେଶରେ ବସିଛନ୍ ଆମର୍ ବ୍ରହ୍ମକୁମାରୀ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍, କାଣା କାଣା ହଉଛେ ଆଗକେ ଆଗକେ ଦେଖୁନ୍। ଆଉ ଏନ୍ତା ମ୍ୟୁଜିକ୍ ବାଜୁଥିବା ବେଲେ ଯାତ୍ରା ପରବ୍ ମାନକୁ ତ ଏନ୍ତା ଏକା ହେସି, ପ୍ରାୟତଃ ମ୍ୟୁଜିକ୍ ବାଜୁଥିସି ନ। ମ୍ୟୁଜିକ୍ ବାଜୁଥିବା ବେଲେ ମୁଇଁ ସେନେ ଅରିଜିନାଲ୍ ମ୍ୟୁଜିକ୍‌କେ ମ୍ୟୁଟ୍ କରି କରି ଭଏସ୍ ଓଭର୍ ସବୁ ଜାଗାରେ ଦେମି ତ, ଆଉ ସାଧା ମ୍ୟୁଜିକ୍ ବି ଏଡ଼୍ କରିଦେମି ଫ୍ରେଣ୍ଡସ୍। ଆପଣମାନଙ୍କୁ ସାଧା ମ୍ୟୁଜିକ୍‌ଟା ଭଲ୍ ନି ଲାଗେ, ସବକୁ ନ, ଆପଣମାନଙ୍କୁ ବୋଲି ନାଇଁ, ମତେ ବୋଲି ନାଇଁ, କାହାକେ ବି ଭଲ୍ ନି ଲାଗେ। ଆଉ ମ୍ୟୁଜିକ୍ ଫ୍ୟୁଜିକ୍, ଗୀତ ଫିତ ବାଜୁଥିବା, ମା'ଙ୍କର ବନ୍ଦନା ବନ୍ଦନୀ ଚାଲିଥିବା ବେଲେ ତ ବଢ଼ିଆ ଲାଗ୍ସି ଯେ କାଁ କର୍ମା, ହେଟା ନ ଗୁଟେ ପ୍ରୋବ୍ଲେମ୍ କପିରାଇଟ୍‌ର କଥା। ଆଉ ଇଟା ଦେଖୁନ୍ କେନ୍ତା ଚାଲିଛେ ମସ୍ତ ପୁରା ମା ପୁରା। ଆପଣମାନେ ତ ଭିଡ଼ିଓ ବି ଦେଖିକରି ଜାନି ପାରୁଛନ୍ କାଣା ହଉଛେ, କାଣା ନି, କାଣା କହେମା। ଧୀରେ ଧୀରେ କର, ଧୀରେ ଧୀରେ, ଧୀରେ କେନ୍ତା କରୁଛନ୍ତି? ସୁଧା ଦେଲେ ନ ସବେ? ଦେଇ ସାରଲେ ନ, ପଛେ ଯିବୁ ଟିକେ, ଏଇଟା କରିସାରଲେ ଯିବୁ। ଦେଇ ସାରଲେ ନ ସବେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ଇନେ ବି ଭଜନ କୀର୍ତ୍ତନ ଚାଲିଥିଲା, ନେଚୁରାଲ୍ ଘଣ୍ଟ ବାଦ୍ୟ କୀର୍ତ୍ତନ ସ୍ୱର ବି ଶୁଭୁଥିଲା ଆଉ ମ୍ୟୁଜିକ୍ ବି ବାଜୁଥିଲା, ହେଥିର୍ଲାଗି ମ୍ୟୁଟ୍ କଲି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ବାଏ ବାଏ।